ହ୍ୟାଲୋ ୱାର୍ଲଡ, ଜୁହାର, ରାଧେ ରାଧେ। ଆପଣ ସମସ୍ତଙ୍କୁ ମୋ ଚ୍ୟାନେଲରେ ସ୍ୱାଗତ ଜଣାଉଛେଁ। ଆଜିର ଭିଡିଓ ଗୁଟେ ବହୁତ ହି ଇମ୍ପୋର୍ଟାଣ୍ଟ ଆଣ୍ଡ ଟେଷ୍ଟି ଡିଶ୍, ଯେନ୍ଟା କି ପଶ୍ଚିମ ଓଡ଼ିଶାର ପୁରା ଫେମସ୍ ହେ, ମଣ୍ଡା ପିଠା ସାଙ୍ଗେ କିଛି କାକରା ବି ମୁଇଁ ବନାମି। ତ ଗୋଟେ ବଡ଼ ଜାଗାରେ ମୁଇଁ ଗୁଟେ ଡେକ୍ଚି ପାଣି ନେଇଛେଁ। ଏଇ ଗୁଟେ ଡେକ୍ଚିର ମେଜରମେଣ୍ଟ ମୁଇଁ ନେଇଛେଁ, ଆପଣ ଚାହିଁଲେ ଗିନାର ନେଇପାରିବେ। ଗୁଡ଼ ଟେଷ୍ଟ ଆକର୍ଡିଂ, ଆପଣ ଯଦି ଚାହିଁବେ ତ ଟେଷ୍ଟ ଆକର୍ଡିଂ ଚିନି ବି ଆଡ୍ କରିପାରିବେ, କିଛି ଇଲାଚି, କିଛି ତେଜପତର। ତ ଏନ 1 ଚାମଚ ଆମେ ଘି ତ ଫିର୍ ଅଏଲ ଆଡ୍ କର୍ମା। ମୁଇଁ ଭିଡିଓ କରବାରଟା ତାକେ ସ୍କିପ୍ କରିଦେଇଛେଁ। ତ ଆଡ୍ କରବେ, ତାକେ ବି ମେଲ୍ଟ ହେବାର୍ ଲାଗି ଦେବେ। ଆଉ କିଛି ଗୁଡ଼ ପାଣି କାଢ଼ି କରି ଆମେ ଏନ ଗୋଟେ ବଡ଼ ଚାମଚ ଚୁନା ନେଇଯାଇଛୁଁ, ଚାଉଲ ଚୁନା, ସେଟାକେ ଆମେ ମିକ୍ସ କରିଦେମା। ଇଟା ବି ଆମେ ଆଡ୍ କର୍ମା ସେ ପାଣିରେ, ଆଉ ସେ ଘି ଆଉ ତ ଫିର୍ ଅଏଲ ଯେନ୍ଟା ଆମେ ଆଡ୍ କରିଥିଲା ସେଟା, ଆଉ ଇଟା ମିକ୍ସ କର୍ମା ସେଇ ପାଣିରେ। ଇଟା ଆମକୁ ଗୁଠଲି ବନବାରେ ହେଲ୍ପ ନାଇଁ କରେ, ଆମର ଡୋଟା ଗୁଠଲି ନାଇଁ ବନେ, ଇଜିଲି ବନିଯିବା। ଧୀରେ ଧୀରେ ଆମେ ଗୁଟେ ହାତରେ ତାକେ ଇଏ କରି କରି, ମିକ୍ସ କରି କରି ଗୁଟେ ହାତରେ ଆମେ ଆଡ୍ କର୍ମା ଧୀରେ ଧୀରେ। ମୁଇଁ ତ ହାଫ୍ ଚୁନା ନେଇଛେଁ, ସେଇ ସେମ୍ ଡେକ୍ଚିରେ ହାଫ୍ ଚାଉଲ ଚୁନା ଆଉ ହାଫ୍ ଅଟା ଆଡ୍ କରିଛେଁ। ଆପଣ କେନ୍ସି ବି ଗୁଟେ ଜିନିଷ୍ ଆଡ୍ କରିପାରବେ। ଏଟା ରେଡି ହେଇ ସାରିଲା ପରେ ସେମ୍ ଡିରେକ୍ସନ୍ ତାକେ ମିକ୍ସ କର୍ମା। ରେଡି ହେଇ ସାରିଲା ପରେ 10 ମିନିଟ୍ ତାକେ ରେଷ୍ଟ ଦେମା। ତ ମୁଇଁ ଇନ ନେଇଛେଁ କିଛି ଅଏଲ, ନଡ଼ିଆ କୁରା, ସେଥିରେ ଚିନି ଆଉ ଟିକେ ଘି ଦେଇକରି ବନା ହେଇଥିଲା। ଏବେ ଛେନାରେ ମୁଇଁ ଟିକେ ଚିନି ପକେଇକରି ମିକ୍ସ କରିଦେମି। ଯେତେବେଳେ ଛେନାରେ ଚିନି ମିକ୍ସ କରିବେ, ତୁରନ୍ତ ହି ପିଠାଟା ବନାବାରଟା ଆରମ୍ଭ କରିଦେବେ। ତାକେ ବେଶୀ ଆଗରୁ ଚିନିଟା ବନେଇକରି ନାଇଁ ରଖିବେ, ନାଇଁ ହେଲେ ପାଣି ତାର ବାହାରି ଯିବା। ପାଣି ବାହାରି ଗଲା ପରେ ପିଠାଟା ଫାଟି ଯିବା, ପିଠାଟା ଆଉ ଯେନ୍ତା ଗଢ଼ବାର୍ କଥା ନାଇଁ ହୁଏ। ତ ମୁଇଁ ପିଢ଼ାରେ କିଛି ଅଏଲ ଆଡ୍ କରି କରି ହାତେ ବି କିଛି ତେଲ ସ୍ପ୍ରେଡ କରିଦେଇଥିଲି। ଏଇଟା ବହୁତ ଗରମ ଅଛେ, ଏଇ ଗରମ ଗରମ ଥିବା ଅବସ୍ଥାରେ ଆମେ ତାକେ ନିଡ୍ କର୍ମା। ତାକେ ଭଲ ଭାବେ ଚିଟକି ସାରିଲା ପରେ ଆଉ ପିଢ଼ାରେ ମୁଇଁ ଏଟା ବେଲି ଦେଇଛେଁ, ତାକି ପିଠା ଗଢ଼ବାରେ ମତେ ଇଜି ହେବା। ଏଇଟା ଗୋଟେ ଇଜିଏଷ୍ଟ ପ୍ରୋସେସ ହେ, ଆପଣମାନେ ଦେଖିପାରିବେ। ଇ ପ୍ରୋସେସରେ କଲେ ଆପଣମାନଙ୍କୁ ବେଶୀ ଝଞ୍ଝଟ ହେବାର ନାଇଁ ପଡ଼େ। ସୋ, ଏଇନା ମୁଇଁ ଗୋଟେ ଗ୍ଲାସ ନେଇଛେଁ, ଗୋଟେ ଗ୍ଲାସର ଏଜେସରେ ଟିକେ ଅଏଲ ଗ୍ରୀସ୍ କରିଦେମି ଆଉ ତାକେ କାଟିଦେମି। ଆପଣ ଦେଖିପାରୁଥିବେ, ଇଜିଲି ରିମୁଭ୍ ହେଇଯାଉଛେ ପିଠାଟା। ଏଇଟା ହିଁ ଇଜିଏଷ୍ଟ ଫର୍ମ ହେ। ଆଉ ଇଟା ଆଗକେ ମୁଇଁ ଆପଣଙ୍କୁ ହାତେ ବି ବନେଇ କରି ଦେଖାମି। ତାର ସାଇଡ୍ ସାଇଡ୍କେ ଟିକେ ଆମେ ପ୍ରେସ୍ କରିଦେମା, ତାକି ଧଡ଼ିଟା ଟିକେ ପତଲା ହେଇଯିବା। ଆଉ ଧୀରେ ଧୀରେ ହାଲକା ହାଲକା କରି ଆମେ ତାକେ ଟ୍ୟାପ୍ ଟ୍ୟାପ୍ କରିଦେଲା ପରେ, ଟିକେ ଦବେଇ ଦେଲା ପରେ ସେଟା ମୁଜି ହେଇଯିବା। ଧ୍ୟାନ ରଖିବେ, ଦୁଇ ସାଇଡ୍ରୁ ସିଲ୍ ହେଇଛି କି ନି, ତାକେ ଭଲ ଭାବେ ଚେକ୍ କରିଦେବେ। ଏଇଟା ମୁଇଁ ଗୋଟେ ଡିଜାଇନ, ତାର ଲୁକ୍ ଏନହାନ୍ସ କରବାର୍ ଲାଗି ଗୋଟେ ଡିଜାଇନ କ୍ରିଏଟ୍ କରିଛେଁ। ଆପଣ ଚାହିଁଲେ ଏଟା ସ୍କିପ୍ କରିପାରିବେ। ଦୁଇ ସାଇଡ୍ରୁ ଆମେ ଡିଜାଇନ ଦେମା, ଗୋଟେ ସାଇଡ୍ରୁ ଦେଲେ ବି ସୁନ୍ଦର ନାଇଁ ଲାଗେ। ସୋ ମୁଇଁ ଦୁଇ ସାଇଡ୍ରୁ ଆଡ୍ କରିଛେଁ। ଏଟା ଛାଣି ହେଇ ସାରିଲା ପରେ ବହୁତ ହି ଜ୍ୟାଦା ସୁନ୍ଦର ଲାଗ୍ବା। ଏବେ ଆପଣଙ୍କୁ ମୁଇଁ ହାତେ ବନେଇ କରି ବି ଦେଖାମି। ହାତେ ବନାବାଟା ଆକ୍ଚୁଆଲି ଟିକେ ଟ୍ରିକି ହେ। ଯଦି ଆମେ ବାଲାନ୍ସରେ ନାଇଁ କର୍ମା, ଦେନ୍ ଅଡ୍ ଦେଖାଯାଏସି। ଆପଣମାନେ ନିଜେ ଦେଖିକରି ଜାନିପାରିବେ ଆଗକେ। ଯେନ୍ ମାନଙ୍କର ଏକ୍ସପିରିଏନ୍ସ ଆକ୍ଚୁଆଲି ପିଠା ବନେଇ ବନେଇ ହେଇଯାଇଥି, ସେମାନେ ହାତେ ହିଁ ବନେଇ ପାରସନ୍। ମୁଇଁ ମ୍ୟାକ୍ସିମମ୍ ଟାଇମ୍ ହାତେ ବନାସି, କିନ୍ତୁ ଆପଣମାନଙ୍କୁ ଦେଖାବାର୍ ଲାଗି ଗୋଟେ ଇଜି ପ୍ରୋସେସରେ ମୁଇଁ ତାକେ ବେଲି କରି କାଟି କରି ବି ଦେଖଉଛେଁ। ଏଜ୍ ୟୁଜୁଆଲ୍ ତାର୍ ଧଡ଼ି ମାନକୁ ଟିକେ ଆମେ ସମାନ କରିଦେମା, ତାକି ଆମକୁ ବନ୍ଦ କରବାର୍ ଲାଗି ଇଜି ହେବା। କିଛି ପୁର ଆଡ୍ କର୍ମା। ଆଉ ହାଲକା ହାତରେ ତାର୍ ସାଇଡ୍ସ ମାନକୁ ସାଇଜ୍ କରି କରି ତାକେ ଧୀରେ ଧୀରେ ଟ୍ୟାପ୍ କରିଦେମା, ପ୍ରେସ୍ କରିଦେମା, ତ ବନିଯିବା। ଆପଣ ଦେଖିପାରୁଥିବେ, ଯେନ୍ ମୁଇଁ ଆଗରୁ ବନେଇଥିଲି ସେ ପିଠା ଆଉ ଏ ପିଠା ଭିତରେ ବେଶୀ ଡିଫରେନ୍ସେସ୍ ନାଇଁନ, ପାଖାପାଖି ସିମିଲାର ଅଛେ। ତ ଇତାକେ ବନାବାର୍ ଲାଗି ହେଲେ ପ୍ରାକ୍ଟିସ୍ ଦରକାର। ଯେନ୍ କୁହା ନାଇଁ ଯାଏ ଯେ ପ୍ରାକ୍ଟିସ୍ ମେକ୍ସ ମ୍ୟାନ୍ ପରଫେକ୍ଟ, ଏଟା ଆକ୍ଚୁଆଲି ସେ ଲାଗୁ ହେସି ଏଥିରେ ସେ ୱାର୍ଡଟା, ସେ କୋଟେସନଟା। ଏବେ ଆମେ ଗୋଟେ ଗୋଲ ମଣ୍ଡା ପିଠା ବନେଇ କରି ବି ଆପଣମାନଙ୍କୁ ଦେଖାମି। ଏଟା ବି ବନା ଯାଏସି, ମ୍ୟାକ୍ସିମମ୍ ଲୋକ୍ ପସନ୍ଦ କରସନ୍ ଏଟାକେ ବନାବାର୍ ଲାଗି। କିନ୍ତୁ ଟିକେ ପ୍ରିସିଜନର ବହୁତ ହି ନିଡ୍ ପଡ଼ସି। ଟିକେ ହାଲକା ହାତରେ ଆମେ ତାକେ ଟ୍ୟାପ୍ କର୍ମା, ଟିକେ ମଝିରେ ଆଉ ଟିକେ ଖାଲ ବନେଇଦମା। ଏବେ ଆଡ୍ କର୍ମା, ମୁଇଁ ଛେନାରେ ବନେଇ କରି ଆପଣଙ୍କୁ ଦେଖଉଛେଁ, ଛେନା ପୁରରେ। ଆଉ ସାଇଡ୍ ସାଇଡ୍ରୁ ହାଲକା ହାଲକା ତାକେ ଆମେ ଆଣିକରି ମିକ୍ସ କରିଦମା, ଯେନ୍ତା କି ଆମେ ପରଟାରେ ଷ୍ଟଫିଂ କରସୁଁ, ଏନ୍ତା। ଏକ୍ସଟ୍ରା ଯେନ୍ ତାର ଡୋ ରହିଯାଇଛେ, ତାକେ କାଢ଼ିଦମା। ଟିକେ ରାଉଣ୍ଡ ସେପ୍ ଦେଇ ସାରିଲା ପରେ ତାର ସାଇଡ୍ସ ମାନକୁ ଟିକେ ଧୀରେ ଧୀରେ ଦବେଇ ଦମା ଆଉ ତାକେ ଗୋଟେ ପରଫେକ୍ଟ ରାଉଣ୍ଡ ସେପ୍ ଦେଇଦମା, ତାକି ଦେଖବାରେ ବି ବହୁତ ସୁନ୍ଦର ଆସବା। ଦେଖିପାରୁଥିବେ, ପିଠାଟା ସୁନ୍ଦର ହିସାବେ ଗଢ଼ି ହେଇ ସାରିଲାନ। ଏବେ ମୁଇଁ ଆପଣଙ୍କୁ ହାତେ ଆଉ କାଟି କରି ରଖଲା ଗୁଟେ ସୁଆଁଲି ପିଠା, ଯେନ୍ଟା କି କାକରା ପିଠା ବୋଲି କହୁଛୁଁ, ସେଟା ମୁଇଁ ଦେଖାମି। ଇଟା କାଟି କରି ଗ୍ଲାସରେ ରଖା ହେଇଛେ। ଇଟା ଗୁଟେ ସୁଆଁଲି ପିଠା ହେଇଗଲା। ଏବେ ମୁଇଁ ହାତେ ବି ଆପଣଙ୍କୁ ଗୁଟେ କରି କରି ଦେଖାମି। ଇଟା ବି ଇଜି ଏ, ବେଶୀ କିଛି ନାଇଁ, ବଟ୍ ଆପଣ ଯଦି ଦୁଇ ତିନି ଥର ବନାବାରଟା ଶିଖିଯିବେ ହାତେ, ଦେନ୍ ଆପଣ ବି ଇଜିଲି ବନେଇ ପାରବେ, କିଛି ଟ୍ରିକି ନାଇଁନ। ବଟ୍ ଟିକେ ଡିଜାଇନ, ମିନ୍ସ ବନାଲାଟା ଆଉ କାଟଲାଟା ଭିତରେ ଟିକେ ଡିଫରେନ୍ସେସ୍ ରହେସି, ତାକେ ଟିକେ ବାଲାନ୍ସ କରବାରଟା ବାସ୍ ଦରକାର ଏ। ମୁଇଁ ଆପଣଙ୍କୁ ଦୁଇଟା ପିଠା ଦେଖାମି, ଗୁଟେ ହାତେ ବନାଲାଟା, ଗୁଟେ କାଟିକରି ରଖଲାଟା। ଆପଣ ଦେଖିକରି କହେବେ କି ପାଖାପାଖି କେତେ ପରସେଣ୍ଟ ସିମିଲାର ଦେଖା ଯାଉଛି। କମେଣ୍ଟସରେ ନିଶ୍ଚୟ ବତାବେ। ଭିଡ଼ିଓ ଯଦି ଭଲ ଲାଗୁଥିବା, ଆପଣଙ୍କୁ ଯଦି ହେଲ୍ପଫୁଲ ଲାଗଲା, then do like, share and subscribe. ଦେଖିପାରୁଥିବେ, ଗୁଟେ କାଟଲାଟା ତାର ଏଜେସ୍ ମାନେ ଯେହେତୁ ଗ୍ଲାସରେ କଟା ହେଇଛେ, କ୍ଲିନ୍ ଲାଗୁଛେ, ଆଉ ଗୁଟେ ହାତେ ବନାଲାଟା ସେଟା ବି। ଏଟା ମୁଇଁ ହାତେ ବନେଇଛେ, ଯେତେ ବି ପିଠା ବନାଇଛେ ଇନ। ଆଉ ଏଇଟା ମୁଇଁ ଗ୍ଲାସରେ କାଟିଛେ, ଆପଣ ଦେଖିପାରୁଥିବେ। ତ ମୁଇଁ ଇନ 2 କପ୍, ସରି, ଦୁଇ ଗିନା, ଗୋଟେ ଗିନା ଚାଉଳ ଚୁନା ଆଉ ଗୋଟେ ଗିନା ଅଟା ନେଇଥିଲି। ପାଖାପାଖି ଗୁଟେରେ 10ରୁ 12ଟା ପିଠା ହେଇଯାଏସି, ସାଇଜ୍ ହିସାବରେ ଡିପେଣ୍ଡ କରସି। ତ ମୁଇଁ ଇନ ନେଇଛେ, ପାଖାପାଖି 30ଟା ପିଠା ଗଣେ ହେଇଥିଲା। ଏବେ ଫ୍ରାଏ କର୍ମା। ଗୁଟେ ସାଇଡ୍‌ରୁ ଟିକେ ହେଇସାରିଲା ପରେ 1 ମିନିଟ୍ ପଜ୍ ଦେବେ, ତାରପରେ ପଲଟିବେ, ତାକି ଅଦର ସାଇଡ୍‌ରୁ ବି ହେବା। ଏକା ଥାରିକେ ଲଗାଲା ପରେ ଏକା ପଲଟି ନାଇଁ ଦେବେ, ନାଇଁ ହେଲେ ପିଠା ଫାଟିଯିବା। ଯେହେତୁ ସେ ବନେଇ ନାଇଁ ଥିବା, ପିଠା ଫାଟିଯିବା। ତ ମିଡିୟମ ଟୁ ଲୋ ଫ୍ଲେମ୍‌ରେ ତାକେ ଆମେ ଛାନମା। ଫାର୍ଷ୍ଟ ତାକେ ହାଇ ଫ୍ଲେମ୍‌ରେ ଗରମ କରି ସାରିଲା ପରେ ଆମେ ତାକେ ମିଡିୟମ ଟୁ ଲୋରେ ଛାଡ଼ିଦମା। ଟିକେ ଭଲ ଭାବେ ସିଝିଗଲା ପରେ ଏବେ ମୁଇଁ ସୁଆଁଲି ପିଠାକେ ଏବେ ଆଡ୍ କରିଦେଇଛେଁ। ସୁଆଁଲି ପିଠା ଗୁଟେ ସାଇଡ୍‌ରୁ ସିଝିଲା ବୋଲି ସେତେବେଲେ ଜାନବେ, ଯେତେବେଲେ ପିଠାଟା ଅଟୋମେଟିକ୍ ତେଲରୁ ଉପରକେ ଆସବାରଟା ଷ୍ଟାର୍ଟ ହେଇଯିବା। ଦେଖିପାରୁଥିବେ, ରେଡି ହେଇଗଲା। ଏବେ ତାକେ ଆମେ ପଲଟି ଦେମା, ତାକି ଆର ସାଇଡ୍‌ରୁ ବି ପରଫେକ୍ଟଲି କୁକ୍ ହେଇଯିବା। ଧୀରେ ସେ ଛିଟକିବାର ବହୁତ ଚାନ୍ସେସ୍ ଥିସି ସୁଆଁଲି ପିଠାରେ। ତ ବସ୍ ଆମକୁ ରେଡ୍ କରି କରି, ଇ ପିଠାଟା ବେଶୀ ରେଡ୍ ଦେଖାଯାଉଛେ, ବିକଜ ମୁଇଁ ଇନ ଗୁଡ଼ର ୟୁଜ୍ କରିଛେଁ। ରେଡି ହେଇଗଲା, ତାକେ ସର୍ଭ କର୍ମା। ଆପଣ ଦେଖିପାରୁଥିବେ, ତାର କଲର୍, ତାର ଟେକ୍ସଚର ବହୁତ ହି ସୁନ୍ଦର ଆସିଛେ, ଲୁକ୍ସରେ ବି ବହୁତ ସୁନ୍ଦର ଦିଶଛେ, ଯେହେତୁ ମୁଇଁ ଡିଜାଇନଟା ଦେଇଥିଲି। ଭାଙ୍ଗି କରି ବି ଆପଣମାନଙ୍କୁ ଦେଖଉଛେଁ। ଆପଣ ଦେଖିପାରୁଥିବେ, ପୁରା ଭିତରୁ ବହୁତ ଭଲ ଭାବେ କୁକ୍ ହେଇଛେ, ସିଝି ଯାଇଛେ ପିଠାଟା। ଦେଖବାର୍ ଲାଗି ବି ବହୁତ ସୁନ୍ଦର ଥିଲା ଆଣ୍ଡ ଟ୍ରଷ୍ଟ ମି, ଟେଷ୍ଟରେ ବି ବହୁତ ହି ବଢ଼ିଆ ଥିଲା। ଭିଡ଼ିଓ ଯଦି ଭଲ ଲାଗିଥିବା, do like, share and subscribe. ଦେଖା ହେମା ଗୁଟେ ନେକ୍ସଟ ଭିଡ଼ିଓରେ। Till then, bye bye.